ଜୁହାର, ଜୟ ମା ସମଲେଇ। ଆଉ ସମସ୍ତେ କେନ୍ତା ଅଛ? ତମେ ମାନେ ଆମର ପାର୍ଟ 1 ମୁଭି, ପାର୍ଟ 2 ମୁଭି ଦେଖିଥିବ, ନୂଆଖାଇ ନୂଆ ବରଷ। ହେ ରିଲେଟେଡ୍ କେସ୍ ମାନେ ଦୁଇଟା ବାହାରିଛେ ଏବେ। ପୁରା ଡିଟେଲରେ ମାମୁଁ କହିଦେବେ, କହିଦିଅ। ନିଜେ ବି ପୁରା ମୋର୍ ବି ମୁଡ୍ କାମ୍ ନି ଦେବାର୍। ମୁଇଁ ନିଜେ ଆମେ ପୁରା କନଫ୍ୟୁଜ୍ ହେଇଯାଇଛୁଁ କି ଆମେ ଗୁଟେ ଷ୍ଟୋରି ବନାନୁ କି ଯେନ ଗୁଟେ ଟୁକେଲଟେ ତାର୍ ମା ଘରେ ବି ଯତ୍ନେ ରଖ୍ସି, ଶାଶ୍ ଘରକେ ବି ଯତ୍ନେ ରଖ୍ସି, ଲେକିନ୍ ସେ ମା ଘରର୍ ନି ହେଇପାରେ କି କେବେ ଶାଶ୍ ଘରର୍ ନି ହେଇପାରେ। ସେମ୍ କେନ୍ତା ଜିନିଷଟେ ଦେଖ, ମୁଇଁ ସେ ଯୌତୁକ, ସେନ ଯୌତୁକ ଏଗେନ୍ଷ୍ଟରେ ଦୁଇ ନମ୍ବର ଦେଖେଇଛୁଁ ଆମେ। ତ କାଣା ହେଇଛେ କି ଯୌତୁକ ଏଗେନ୍ଷ୍ଟରେ ଯେନ୍ ଦେଖେଇଛୁଁ, ମୁଇଁ ଗୁଟେ ଯୌତୁକକେ ଫୁଲଫିଲ୍ କରବାର୍ ଲାଗି ଗୁଟେ ଇଲିଗାଲ କାମ୍ କରିଦେମି ବୋଲେ ଝଲକ ଯେ ମତେ ପୁଲିସ୍ ଧରବା ଆର୍ ମୋର୍ ବିହାଘର ଭାଙ୍ଗିଯିବା ବୋଲେ ସେ ମୋର୍ ବୁହେନ୍ର। ତ ହେଟା ରିଏଲ୍ରେ ହେଇଯାଇଛେ ପୁରା। ଯେନ୍ ମାନେ ମୋର୍ ସାଙ୍ଗେ ସେ ଡିଲିଂ କରିଥିଲେ, ଏନ୍ତା ହେଇଥିଲେ, ସେମାନେ ତାକର୍ ଜୀବନରେ କାଁ ହେଲା କି ଜାନି ହେନ୍ତା କାମ୍ ଗୁଟେ କରିଦେଲେ, କାହାକେ ଖରାପ ନି କରି, ଇଲିଗାଲ କାମଟେ କରିକରି ଏବେ ପୁଲିସ୍ ଥାନାରେ ଅଛନ୍। ଇଛନ୍ ଫେର୍ ଗୁଟେ କାଣା ଖବର ବାହାରିଛେ କି ଯୌତୁକ ଏଗେନ୍ଷ୍ଟରେ କରିଥିନୁ, ଯୌତୁକରେ ଗୁଟେ ପରିବାର ବଲାଙ୍ଗୀରଟା ଗୁଟେ ବ୍ରାହ୍ମଣ ସମାଜର, ସେମାନେ ବିହା କରିଥିଲେ ତାଙ୍କର ଟୁକେଲକେ ଫୁଲବାଣୀରେ, ଓକେ। ଆର୍ ସେମାନେ ବହୁତ ରିଚେଷ୍ଟ, ଯାହା ଘରେ ବିହା କରିଥିଲେ, ପଇସାର କିଛି ଅଭାବ ନି ଥି, ବିୟର ବାର ଅଛେ, ତାଙ୍କର ଢାବା ଅଛେ, ସବୁ ଅଛେ, ଓକେ। ତ ଏନ୍ତା କାଣା ହେଲା ଯେ ତାଙ୍କର ବିହାଘରକେ 10 ବର୍ଷ ହେଲା ପରେ ବି ସେମାନେ ଯୌତୁକ ଡିମାଣ୍ଡ କଲେ ଡାଇରେକ୍ଟ, ଆର୍ ସେଟା ଫୁଲଫିଲ୍ ନି ହେଲା କେ ତାଙ୍କର ୱାଇଫକେ ସେମାନେ ମାରି ଦେଇଛନ୍, ବୋଲେ ତାର୍ ଶାଶ୍ ଘରର ଲୋକ୍ ତାହାକେ ମାରିଦେଲେ। ବୋଲେ ଦେଖ, ତାର୍ ଶାଶ୍ ଘରର ବି ନି ହେଇପାରିଲା, ତାର୍ ମା ଘରର ବି ନି ହେଇପାରିଲା, ଖାଲି ସେ ଯୌତୁକର ଲାଗି, ବୁଝିପାରୁଛ ତ? ସତେ ରିଏଲରେ ମାରିଦେଲେ। ତ ଆମେ ଏଠି ଜିନିଷକେ ଭାବି କରି ଭାବୁଛୁଁ, ତ ରୁଟ୍ରୁ ଏଟାକେ କ୍ଲିୟର କରବାର୍ ପଡ଼ବା, କାଣା ତାର୍ କାରଣ ହେ। ତ 3 ନମ୍ବର ମୁଭି ଆମର ଆସୁଛେ ଭ୍ୟାଲେଣ୍ଟାଇନ୍ ୱିଥ୍ ବ୍ଲାକ୍ ଡେ। ତ ତୁମେ ହେ ଜିନିଷ ନୁ ପ୍ଲିଜ୍ ଆମକେ ଟିକେ ଦେଖ, ହୁଏତ ଆର୍ କେତେଟା ଜିନିଷ ଆମେ ଜାନି ପାରମା, ଆର୍ ପ୍ଲିଜ୍ ସପୋର୍ଟ କରବ। ଜୟ ମା ସମଲେଇ।